ବଜାର ପଠାବା ସେ ଫେରି ନାଇଁ ଆସେ ଜଲଦି। ବାପରେ, ଆସୁଛେ ଗୋ, କାଁ ହେଲେ ଏନ୍ତା ହେଇଯାଉଛ? ଆରେ, ହେ ରାତି ବଜାର ଯିମି, ହେ ପଚା ସଢ଼ାଟା ମାନେ ଆନମି, ଆର୍ ଫେରି ମତେ ଆଇଲେ ଘରକେ ପାଞ୍ଚ କଥା କହେବୁ। ଓହୋ, ତମକୁ ଯେନ୍ କଥାଟା ଶୁନେଇ ଦଉଛେଁ, କହ ନାଇଁ ମତେ, ବୁଝିଲ ତ? ନିଜେ ତ ଲେଟ୍‌ରେ ବାହାରବ, ଫେର୍ ମତେ ଦୋଷ ଦେବ। ଯେ ସେ କଥା ଛାଡ଼, କାଁ କାଣା ଆନମି ଯେ ମତେ କହ। କାଣା କାଣା ଆନବ? ବଜାରକେ ଗଲେ କାଣା ଆନସନ୍? ଖୁରିକିନା ଘିନି ଯାଉଛ କି କାଣା ଘିନି ଯାଉଛ? ପ୍ଲାଷ୍ଟିକ ସାମାନ ଘିନି ଯାଉଛ କେଁ? ଏଟା ତ କଞ୍ଚା ସୁନ୍ ଶାଗ ଆନବ ଯେତେ ଆର୍ କାଣା? କଞ୍ଚା ସାମାନ ଆନମି ଯେ କାଁ କାଣା ଆନମି କହେଲେ କେନ? ଭେଡ଼ି ଆନବ, ଗୁଆଁର ସେମି ଆନବ, ପୁଟଲ ଆନବ, କୁନ୍ଦ୍ରୁ ଆନବ, ଝୁନଗା ଆନବ, ଆଉ ବାଇଗଣ ଆଉ ପାତଲଘଣ୍ଟା ଆନବ। ବାଇଗଣ ଆର୍ ପାତଲଘଣ୍ଟା? ହଁ, ସବୁ କେଜେ କେଜେ ଆନବ। ସବୁ କେଜେ କେଜେ? ହଁ, ଆଦେ ପଇସା ନିଅ। ଆଲୁ? ହଁ, ଆଲୁ ଆର୍ ପିଆଜ ବି ଆନବ ଗୋ। ହଁ, ହଁ, ଦେ। ହଁ, ତୁମର ବିବେକ କେନ୍ତା ନାଇଁ ହେବାର ଯେ, କାଣା ଖାଇବ ନା ତ କହ। ଆଲୁ ପିଆଜ ତ ମେନ୍ ଆଏ, କିଛି ନାଇଁ ଥିଲେ ଆଲୁ ପିଆଜ ଗୁଟେ ଥିସି ଘରେ। ଧର, ଆଦେ ନିଅ। ହେ, ହେ, ରୁପିଆ ଲେ ଲେ। ଆରେ, ଇଟା କେତେ ଟଙ୍କା ଦେଇଛୁ? କେତେ ଟଙ୍କା ଦେଇଛେଁ? 100 ଟଙ୍କା ଦେଇଛେଁ। 100 ଟଙ୍କା ଦେଇଛୁ, ଆଉ ବଜାରର ସବୁ ସାମାନ ଘିନି ଆନବ ବୋଲି କରି କହୁଛୁ। ଗୋ, 8 ଦିନେ ଯଦି 500 ଟଙ୍କା ତୁମେ ଖର୍ଚ୍ଚା କଲ ନା, ବେଲେ ମାସକ କେତେ ହେଲା? 2000 ଟଙ୍କା ହେଲା। ହେତେ ଟଙ୍କାର ସାମାନ ତୁମେ ଖାଇବ କାଏଁ କହ ତ? ହେଥିଲାଗି 100 ଟଙ୍କା ଥି ଆଡଜଷ୍ଟ କର, ବୁଝଲ? ଆର୍ ଫେର୍ ଆଗକେ କେତେ ସାମାନ ଫେର୍ ଘିନବାର ଅଛେ, ସେ କିରାନା ସାମାନ ଘିନବାର ଅଛେ, ତେଲ୍ ଫୁଲ୍ କେତେ କାଣା। ବିନା ତେଲ୍ କେନ୍ତା କରି ମୁଇଁ ରାନ୍ଧମି କହ? ହେଁ? ବୁଆ ଗୋ, ସେ 100 ଟଙ୍କାକେ ଦେଖଉଛନ୍ ମତେ। ଯ ଘିନି ଆନବ ଯ। ଶୁନ୍ ତ, ତୁଇ ଏନ୍ତା ବଜାର କରି ଗଲେ ନା କାଏଁ ତତେ ସୁଟ୍ କରବା, ବୁଝଲୁ? ତୋର ଚେହେରାକେ ଦେଖିକରି ନା କାଏଁ ପୁରା ବଜାରଟା ରଙ୍ଗ ଆନି ଆବୁ ତୁଇ। ହେନ୍ତା ବେଲେ ତୁମେ ମାଇଝି ଲେଖେନ୍ ଘରେ ନାଇଁ ରାନ୍ଧ ତ, ଆର୍ ମୁଇଁ ଯାଏତି ବଜାର କରି। ବଜାର କରି। ଦେଖ ତ, ସେ ପକଡ଼ି 10 ଟଙ୍କାର ଘିନମି ବେଲେ ବି ସେ ପଇସା ନାଇଁ ଅଗଲେ ଯେ, ପୁରା କଣ୍ଟେ କଣ୍ଟ 100 ଟଙ୍କା ଦେଇଛେ। ମରି ଯାଉଛି ଲୋକଟା ପକଡ଼ି ଖାଇବାର ଲାଗି। ହେଁ? ଯେନ୍ ବର୍ଷାର ଗୁଲଗୁଲିଟା ହଉଛେ ଯେ କିନି, ହେ ପକଡ଼ି ଖାଉଥିବା ଆର୍ ଛେରେଇ ହଉଥିବା, ଆର୍ ଘାଟିଟା କିଏ ହେବା? ମୁଇଁ ହେମି। ହାଏ ସାଙ୍ଗମାନେ, ଏଇ ଭିଡ଼ିଓଟା ଭଲ ଲାଗିଲେ ଟିକେ ସେୟାର, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ କରିଦିଅନ୍ତୁ। ବାଏ। ଆରେ, ମୁଇଁ ହେ ପକଡ଼ି ଖାଇମି ବୋଇଲି ଯେ ମତେ କହି ଦଉଛୁ। ହେ ଛୁଆମାନଙ୍କର ଲାଗି କହୁଛେଁ, ବୁଝଲୁ? ନାଇଁ ଖାନ୍ ଛୁଆମାନେ ପକଡ଼ି ପୁକଡ଼ା। ତୁମେ ତ ଲଲା ଦରିଦ୍ର ମରି ଯାଉଛ ଖାଇବାର ଲେ ପକଡ଼ି, ଆର୍ ସେ ଛୁଆମାନଙ୍କର ନାଁଟା ଧରି ଦଉଛ ନାଇଁ କେଁ? ମୁଇଁ ଖାଇମି ବଲ ନ ଗୋ, କାଁଟା କରମି ମୁଇଁ? ଖାଲି ମତେ କହନି କେଁ? ତୁଇ ଯେନ୍ ଗୁପଚୁପ ଖାଇବାରକେ ମରି ଯାସୁ, ହେଟା କେନ୍ତା କହ ତ? ହେଁ? ହେଟା ଯେନ୍ ବଜାର ଗଲେ ଗୁପଚୁପ 10 ଟଙ୍କାରେ ଆନିଦେବ, ଇଟା 10 ଟଙ୍କାରେ ଆନିଦେବ ବୋଲସୁ, ହେଟା କେନ୍ତା? ଯେ ଆଜି ମୁଇଁ ଅନେକ କହିଛେ କେଁ? କହ ନ। ତୁଇ କିଲ୍ଲା ଗଗା ନାଇଁ କର, ଆଉ 50-100 ଦେ, ବୁଝଲୁ? କାଣା, କାଣା, 50-100 ଦେମି? ହଁ। ନାଇଁ, ନାଇଁ, ଦରକାର ନାଇଁ। ହେତିକିନି ଆନବ ଯେତେ ସାମାନ କହିଛେଁ, ଆର୍ ପାତଲ ଘଣ୍ଟାଟା ଯେନ୍ତା କରି ହେଲେ ବି ଆନବ, କହି ଦଉଛେଁ, ବୁଝଲ? ଯ। ତୁଇ ପୁରା ସେ 1000 ଟଙ୍କା ଦେଲା ଲେଖିନ୍ କଥା କହେସୁ ବୋ। ଏଁ? ପାତଲ ଘଣ୍ଟା ବୋଲୁଛେ। କହେଲି ପରେ ପାତଲ ଘଣ୍ଟା ଆନବ ହିଁ ଆନବ, ଯେନ୍ତା କରି ହେଲେ ବି। କେଜେ ନାଇଁ ତ 2 କେଜି ଧରି।